ଏ କାମଟା ଦେଇଥିଲେ ଆଜ୍ଞା, କରିପାରିଲେ କି ନାଇଁ, ମୁଇଁ ସେ କାମ ଲାଗି ମୁଇଁ ବହୁତ ହଇରାଣ ହେଇଯାଉଛେ, ବହୁତ ହଇରାଣ ହେଇଯାଉଛେ ଆଜ୍ଞା। ସେ ମୋର୍ କାମଟା କରିଦଉନ୍, ମୋର୍ ନାଇଁ କାମ କଲେ ନାଇଁ ହୁଏ ଆଜ୍ଞା। ପୁରା ମୋର୍ କାମଟା ପୁରା ଟେନସନ୍, ମୋର୍ କାମ ଲାଗି ଟେନସନ୍ ନଉଛେ ଆଜ୍ଞା, ଜାନଲେ? କି ସାହୁ ଆଜ୍ଞା, କେନ୍ ଏଟା? ସାହୁ ଆଜ୍ଞା, ସାହୁ ଆଜ୍ଞା, ସାହୁ ଆଜ୍ଞା, ସାହୁ ଆଜ୍ଞା। ଏ କାମ ହେଲା କି ନାଇଁ ଆଜ୍ଞା? ଇହାଦେ କଥା ନାଇଁ ହେଇପାରେ। I am going to toilet. ଆଜ୍ଞା କହେଲେ ଗୋଇଂ ଟୁ ଟଏଲେଟ୍ ବୋଲି କାଣା? ଏ ବାବୁ, ଶୁନ୍ ତ, ଶୁନ୍ ତ, ଗୋଇଂ ଟୁ ଟଏଲେଟ୍ ବୋଲେ କାଣା ବାବୁ? ମୁଇଁ ଆଜ୍ଞା ଲାଟ୍ରିନ୍। ଏ କଥାରେ ପହିଲି ଯେ ମହା ସେ ଝାଡ଼ା ପଲେଇ ଗଲା। ଇଂଲିଶ ଦୁଇ ଲୋକ୍ ଝାଡ଼ି ଦେଲେ, ଦୁଇ ପଦ କହେଲେ ଗୋଇଂ ଟୁ ଟଏଲେଟ୍, ସେ ବାବୁ ବି କହେଲା ଗୋଇଂ ଟୁ ଟଏଲେଟ୍। ମୁଇଁ ଜାନି ନାଇଁ ପାରେ କାଇଁ ହେଲା କି ନାଇଁ ମୋର୍ କାମ। ବାବୁ, ଶୁନ୍ ତ, ଶୁନ୍ ତ, ଇ ଗୋଇଂ ଟୁ ଟଏଲେଟ୍ ବୋଲେ କାଣା ଜାନି ନାଇଁ ପାରେ ମୁଇଁ। Going to toilet? Going to toilet. Latrine ଯାଉଛେ। ଇ ବାବୁ ବୋଇଲା ଗୋଇଂ ଟୁ ଟଏଲେଟ୍, ଇ ଲାଟ୍ରିନ୍ ଯାଉଛେ ବୋଇଲା, କାଇଁ କଥା ପଚାରିଲେ? ବାବୁ, ଗୋଇଂ ଟୁ ଟଏଲେଟ୍ ବୋଇଲେ କାଣା? ଇ ଲାଟ୍ରିନ୍ ଯାଉଛେ। ବାବୁ, କଥା ବୋଲେ ପଚାରିଲେ ତ ହଗା ଲାଗି ଯାଉଛେ, ହେଁ? ଇ କାଇଁ ପାଠ ପଢୁଛ ବାବୁ? ଓ, I am going to toilet ବୋଲେ ଲାଟ୍ରିନ୍ ଯାଉଛେ। କାଣା ତୁମେ ଇଂଲିଶ କଥା ଜାନି ନି କରି ଇଂଲିଶ ପଚରାଉଛ ହୋ? ଓହୋ, ଗୋଇଂ ଟୁ ଟଏଲେଟ୍ ବୋଲେ ଆଜ୍ଞା ଝାଡ଼ା ଯାଉଛେ ବୋଇଲେ ମତେ ଇଟା। ତୁମେ ଇଂଲିଶ କଥା ନି ଜାନି କରି ଇଂଲିଶ ପଚରାଲେ ହେବା?